ହାଇ ଏଭ୍ରିୱାନ୍, କେନ୍ତା ଅଛନ୍ ସଭେ? ୱେଲକମ୍ କରୁଛେଁ ଆପଣମାନକେ ଗୁଟେ ନୂଆ ବ୍ଲଗ୍ ଭିଡ଼ିଓ ଥି। ମୁଇଁ ଗୁଟେ ମୋବାଇଲ୍ ଅର୍ଡ଼ର କରିଥିଲି ଆଉ ସେ ମୋବାଇଲ୍ ଆସିଛେ, ତ ଅନବକ୍ସିଂ କର୍ମା। ବ୍ଲଗ୍ ସାଙ୍ଗେ ଜୁଡ଼ି ରୁହ, ବ୍ୟାକ୍ କ୍ୟାମେରାରେ ତମକେ ଦେଖଉଛେଁ। ସୋ ଗାଇସ୍, ଇଟା ହଉଛେ ସେ ମୋବାଇଲ୍ ଯେନ୍ଟା କି ତମକେ ଷ୍ଟାର୍ଟିଂ ନେ ମୁଇଁ କହିଥିଲି। ଇ ମୋବାଇଲର ନାଁ ହଉଛେ ପୋକୋ C65 ଆଉ ଇ ମୋବାଇଲ୍ 4G ଅଛେ। ଯେନ୍ ବି ଅର୍ଡ଼ର କରବ, ଫ୍ଲିପକାର୍ଟରେ ତମକେ ମିଲିଯିବା 6500 ଭିତରେ। ଇତାର କ୍ୟାମେରା କଣ୍ଡିସନ୍ ବି ଭଲ୍ ଅଛେ। ଯଦି ବି ଅର୍ଡ଼ର କରବା ଅଛେ ବୋଲେ ଫ୍ଲିପକାର୍ଟକେ ଯାଇକରି ଅର୍ଡ଼ର କରି ପକାହ। ତ ଇଟା ମୁଇଁ ଅନବକ୍ସିଂ କରି କୁରା କରି ପଲେଇ ଆସଲି ଆମର୍ ବାର୍ ଆଡ଼କେ। ଇଟା ତାଲା ତୁଲି ଖୁଲମି ଆଉ ଭିତରକେ ଯିମି। ଆଉ ଇଟା ଖୁବ୍ ଦିନର ପରେ ଆସଲି ଆଉ ଭିତରକେ ଯାଉଛେଁ। ତ ଗାଇସ୍, ଇଟା ଦେଖି ପାରବ ଆମର୍ ବାରେ କେଡ଼େ କେଡ଼େ ଭେଣ୍ଡି ମାନେ ଫଲିଛେ ଆଉ ତାର ସାଙ୍ଗେ ସାଙ୍ଗେ ଫୁଲ୍ ମାନେ ବି ଫୁଟିଛେ। ମୁଇଁ ଇଟା ବୁଝି ନାଇଁ ପାରବା, ଇ ଛୋଟ୍ ଛୋଟ୍ କପିତା ଗଛେ ବଡ଼ ବଡ଼ କପିତା କେନ୍ତା ଫୁଲିଛେ। ଆଉ ଇଟା ଆମର୍ ବାର୍ ଦେଖି ପାରୁଥିବ ଗାଇସ୍। ଆଉ ଯେନ୍ ବି ନୂଆରେ ବ୍ଲଗ୍ ଚ୍ୟାନେଲରେ ବ୍ଲଗ୍ ଦେଖୁଛ, ଲାଇକ୍, ସେୟାର, ସବସ୍କ୍ରାଇବ୍ କରବାର୍ ନାଇଁ ଭୁଲବ। 3 hours later. ତ ଗାଇସ୍, ଯେନ୍ ମୋବାଇଲ୍ ଅର୍ଡ଼ର କରିଥିଲି, ସେ ମୋବାଇଲ୍ ଫାଇନାଲି ଭଲ୍ ଆସିଛେ, ପୋକୋ ମୋବାଇଲ୍। ତ ଚାଲ, ବାଲ୍ ବୁଲା କାଟମା ଫିଲହାଲ, ଆଉ ବାଲ୍ ବି ବହୁତ ହେଲାନ। ତ ବ୍ଲଗ୍ ସାଙ୍ଗେ ଜୁଡ଼ି ରୁହ, ଆଗକେ ଆଗକେ ଦେଖଉଛେଁ ତମକେ। ତ ଗାଇସ୍, ଫାଇନାଲି ବାଲ୍ ବୁଲା କାଟଲି ଆଉ ପଲେଇ ଆସଲି। ଆଉ ଦେଖି ପାରବ ମୋର୍ ବାଲ୍ ପୁରା ଛୋଟ୍ ଛୋଟ୍ କରିଦେଇଛେ। କାଏଁ ବୋଲେ ସବୁବେଲେ ବାଲ୍ ଧରଲେ ବି ଭଲ୍ ନାଇଁ, ହେଥିକା ସବୁ କାଟି କୁଟା ଦେଲି। ଆଉ ଗୁଟେ କଥା କହେବାର ଥିଲା ତମକେ, ଇହାଦେ ଧୀରେ ଧୀରେ ଏତ୍କି ସପୋର୍ଟ କଲନ ଯେ 400 ଭ୍ୟୁ ତ କମ୍ପ୍ଲିଟ୍ ହେଲାନ ୱାଚ୍ ଟାଇମ୍। ଆଉ ଟିକେ ଟିକେ ସପୋର୍ଟ କର ଆଉ 4000 ବି କମ୍ପ୍ଲିଟ୍ କରିଦିଅ। ଇ ବ୍ଲଗ୍ରେ ଏତ୍କି ଥିଲା। ଯଦି ବି ଇ ବ୍ଲଗ୍ ଭଲ୍ ଲାଗିଥିବା ବୋଲେ ଲାଇକ୍, ସେୟାର, ସବସ୍କ୍ରାଇବ୍ କରବ। ଆଉ ଗୁଟେ ନେକ୍ସଟ ବ୍ଲଗ୍ରେ ମିଶମା ଫିର୍ ଥରେ।